ହ୍ୟାଲୋ, ହ୍ୟାଲୋ ଫ୍ରେଣ୍ଡ ମାନେ, କେନ୍ତା ଅଛ ସମସ୍ତେ? ଆଶା କରୁଛେ ଆପଣ ମାନେ ବହୁତ ବଢ଼ିଆ ସେ ମଜା ମଜା ସେ ଥିବେ। ଆଜି ଗୁଟେ ବ୍ଲଗିଂ ଷ୍ଟାର୍ଟ କରିଦେଇଛେଁ କି ଆଜି ମୁଇଁ ଘରେ ଖାନା କାଣା ବନଉଛେଁ। ଇଟାକେ ଆପଣ ଆଡ଼େ କାଣା କହେସନ୍ ନାଇଁ ଜାନେ, ଆମର୍ ଆଡ଼େ ତ ଇଟାକେ କଟିଂ ୟା ଝୁଡୁଙ୍ଗ କହେସନ୍। ତମର୍ ଆଡ଼େ କାଣା କହେସନ୍ ଯେ କହେବେ। ଇଆଡ଼େ ଆଲୁ ଭର୍ତ୍ତା କରବା ଲାଗି ମୁଇଁ ଆଲୁ ସିଝେଇ ଦେଇଛେଁ, ଆର୍ ଫିର୍ ରାଇସ୍ଟେ କରମି। ଏବେ ଇଟା ଟିକେ ଫ୍ରାଏ କରବି। ଟିକେ ଫ୍ରାଏ କରି ସାରଲା ପରେ ତାକେ କୁକର୍ ନେ ମୁଇଁ ସିଟି ମାରିଦେବି, ମାନେ ବସେଇଦେବି। ହେଇଗଲାନ ଇଟା ଭାଜବାଟା। ଭାଜଲି ନା, ଟିକେ ଟିକେ ଚିଡ଼ିକ୍ ଚିଡ଼ିକ୍ କରୁଛେ। ଏବେ ହେଲାନ, ଇଟାକେ ନିକାଲିକିନା ଥଣ୍ଡା କରିକିନା ତାକେ ଧୁଇଦେମି ଆର୍ କୁକର୍ ନେ ସିଟି ମାରିଦେମି ପୁରା ଉବଲଲା ପତେ। ତାପରେ ଆର୍ କାଣା, ଲେସୁନ୍ ସାଙ୍ଗେ ଛକ୍ ମାରବାଟା ଆରେ ଲେସୁନ୍ ସାଙ୍ଗେ ଫୁଟଣ କରିଦେବାଟା। ଦେଖନ୍ ସାଙ୍ଗମାନେ, ଇତିନେ ମୁଇଁ ନିକେ ଟମାଟର, ପିଆଜ ଆରି ମର୍ଚି, ହଳଦୀ ଗୁଣ୍ଡ, ନୁନ୍ ଦେଇକିନା ମୁଇଁ ଇଟାକେ ଉବାଲବି, ମାନେ ସିଝାମି ପୁରା। ସିଝି ସାରଲା ପରେ ତାକେ ଲେସୁନ୍ ସାଙ୍ଗେ ଫୁଟଣ କରିଦେବାଟା, ବାସ୍ ଏତ୍କି ଖାଲି। ଆମେ ତ ଏନ୍ତା କରି ରାନ୍ଧସୁଁ ଏଟାକେ, ତମେ କେନ୍ତା କରି ରାନ୍ଧସନ୍ ଜଣାବେ। ଇଆଡ଼େ ଦେଲ୍ ହେଇଗଲା ଫୁଟଣ, ଆର୍ ଇଆଡ଼େ କାଣା ଆଲୁ ଭର୍ତ୍ତା, ମାନେ ଆଲୁ ଭର୍ତ୍ତା ଭଲିଆ ତ ଦିଶବାର୍ ବି ନି ଇଆଡ଼େ ପୁରା। ଆର୍ ଇଆଡ଼େ ରାଇସ୍ ଅଛେ। ବାସ୍, ଆଜିର୍ ଖାନା ଏତ୍କି ରେଡ଼ି ହେଇଗଲା। ଏବେ ମୁଇଁ ଖାନା ଖେମି, ଭୁକ୍ ଲାଗଲା ନା ଖୁବ୍ ଜୋରସେ। ମାନକେ ଇଟା କହି ଦଉଛେଁ ଯେ ଇ ଦେଲ୍ ହେଲା ମୋର୍ ସବସେ ଫେଭରେଟ୍ ହେ। ଇ ଦେଲ୍ ମତେ ଖୁବ୍ ବଢ଼ିଆ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡ, ଦେଖନ୍ ଆମେ ଟିକେ ବୁଲି ଆସୁଛୁ, ବୁଲି ତ ନାଇଁ, ମାର୍କେଟ କରି ଆସୁଛୁ। କାଲକେ ପୂଜା ଅଛେ ଶ୍ରାବଣ ମାସର, ଭଗବାନ ପାଖେ ଯିବା ଲାଗି ସାମାନ ଆଣି ଆସୁଛୁ। ଆରେ ଚାଲ, ଚାଲ, ଚାଲ। ଆଜି ତେଲୁଗୁ ଲୋକର କାଣା ଗୋଟେ ପୂଜା ଅଛେ, ତ ଏତେ ଭିଡ଼ ନା କାଣା ମାନେ ହଉଛେ। ଦେଖ, ଏଟା ଗୋଟେ ମନ୍ଦିର, କାଳୀ ମନ୍ଦିର। ଏଖନୁ ମୁଇଁ ପୂଜା ସାମାନ କିଣବି। ଚା ପିଇବା ଲାଗି ନାଇଁ ମିଲି ଯେ, ଦେଖ, ବାହାରେ ଆସିକିନା ଚା ପିଉଛନ୍। ମୁଇଁ ଏଇନା ଦୀପ କିଣୁଥିଲି।